ତ ହେଲୋ ଗାଇସ୍, ମୋର୍ ଓଡ଼ିଆ ବ୍ଲଗ୍ କି ତୁମମାନକେ ସ୍ୱାଗତ ଅଛେ। ଆଉର୍ ମୁଇଁ ଆସିଛେଁ ଲିମ୍ ଫୁଲ୍ ତୁଡ଼ବାର୍ ଲାଗି, ମାନେ କାଁ କହେସନ୍ ଓଡ଼ିଆ ତାକେ ତୁଲବାର୍ଟା। ଆଉ ଲିମ୍ ପତର୍ ବି ତୁଡ଼ବାର୍ ଅଛେ, ତୁଲବାର୍ ଅଛେ। ଆଉ ଗାଇସ୍, ଏଥର ଲିମ୍ ପତର୍ ମତଲବ ଲିମ୍ ଫୁଲ୍ ଟ୍ରେଣ୍ଡ ଥି ଚଲିଛେ। ବହୁତ ଲୋକ୍ ଲିମ୍ ଫୁଲ୍ ନି ଖାଇଲେ ନା, ସେମାନକେ ସର୍ଦି ହେଇଯିସି। ତୁମେ ମାନେ ଭାବୁଛ କି ମୁଇଁ ଚଷମା କାଁଜେ ପିନ୍ଧିଛେ? ସିମ୍ପଲ୍ ସି ବାତ୍ ହେ, ଖରା ହେଉଛେ। ଆଉ ଗଛ୍ କେ ଦେଖାବି ଭାଇ, ଇନେ ଦେଖୁଛ ଲିମ୍ ଗଛ୍ ଫୁଲ୍ ଇରା ଅଛେ କି ନି, ନି ଦିଶବାର ମତେ। ଚଷମା ଖୋଲବି ହେଲେ ସିନା ଦିଶବାର, ରହ, ଚଷମା ଖୋଲି। इस लीम का फूल में क्या ही है, इतना बेनिफिट क्या है? पूछते हैं बेनिफिट क्या है। କାଟବାର ଅଛେ ଗୁଟେ ବାହିଁ କେ, ପୁରା ଗଛ୍ କେ ନି କାଟୁ, ବାହିଁ କେ କାଟବାର ଅଛେ ଆଉର୍ ଫୁଲ୍ ନେବାର ଅଛେ। ତ ଗାଇସ୍, ବସିନା ବାହାରି ଗଲା, ଦେଖି ପାରୁଛ, ଆଉର୍ ମୁଇଁ ଦୁଇଟା ବାହିଁ କାଟଲି। ଆଉର୍ ଇ ମାନେ ବହଳଉଛନ୍ ଘିଚିକରା, ବହୁତ ଓଜନ ଗଛଟାକେ ମୁଇଁ କାଟି ଦେଇଛେଁ, ବହରାଇ ନି ପାରବାର୍, ମୋର୍ ହେଲ୍ପ ମାଗୁଛନ୍, ସେନକୁ ଯାଇ ଲାଗବା। ଏଇଟା ହେ ଲିମ୍ ଫୁଲ୍ ଆଉ ଲିମ୍ ପତର୍। ଇ ଦୁଇଟା ଭିତରେ କେନ୍ଟା ପିତା ଲାଗ୍ସି, ତୁମେ କମେଣ୍ଟ ବକ୍ସ ମେ ଲେଖିକରା ବତାବ।